ହ୍ୟାଲୋ ଗାଇସ୍, ଗୁଡ୍ ମର୍ଣ୍ଣିଂ, ହର୍ ହର୍ ମହାଦେବ, ଜୟ ମା ସମଲେଇ। ତ ଇଟା ହଉଛେ ନେକ୍ସଟ ମର୍ଣ୍ଣିଂ, ଯେନ୍ଟା କି ମୋର୍ ଦିଦିର ହଲ୍ଦି ଆଉ ମ୍ୟାରେଜ୍ ବି ଆଏ, ସେ ଗୁଟେ ଦିନ ସବୁ ଅଛେ। ତ ଇଟା ମୁଇଁ ମୋର୍ ଦିଦିକେ ସକାଲୁ ତେଲ୍ ହଲ୍ଦି ଚଢ଼ଉଛେଁ, ତାର୍ ବାଦ୍ ଆମେ ଯିମୁ ଦେମୁଲ୍, ଦେମୁଲ୍ରେ ପୂଜା କର୍ମୁ। ତ ଇଟା ପଲେଇ ଆସ୍ଲେ ବରାତି, ଦେଖି ପାରୁଥିବେ, ଯେନ୍ଟା କି ଦାଦାର ସାଙ୍ଗମାନେ ତାହାକେ ନଚଉଛନ୍ ଇଟା। ତ ମୁଇଁ ବିହାର ବିଜି ଲାଗି ମୁଇଁ ଟିକେ ଭିଡ଼ିଓ ବନେଇ ନି ପାରବାର୍ କି ଦେଖେଇ ବି ନି ପାରବାର୍ ସବକେ। ତ ଇନ ମୁଇଁ ଦିଦିକେ ଦେଇଥିଲି ଗୁଟେ ଗିଫ୍ଟ, ଯେନ୍ଟା କି ସେ ଖୋଲୁଛେ। ତ ଦେଖମା ସେଥି କାଣା ଅଛି ଯେ, ହେଲେ ବି ତ ଭଲ୍ ଜିନିଷଟେ, ଯେନ୍ଟା କି ଦେଖିକି ସେ ବହୁତ ଖୁସ୍ ହେଇଗଲା। ତ ଦେଖିପାରୁଥିବ, ଏଇଟା ଦାଦା ଆଉ ଦିଦିର ଫଟୋଟେ ଅଛି, ଯେନ୍ଟା କି ଦେଖିକି ସେ ବହୁତ ଖୁସି ହେଲା। ତାପରେ ଏଟା ବିହା ସରିଗଲାନ କହନ୍ ତ ଅଲମୋଷ୍ଟ। ଏଇଟା ସିନ୍ଦୁର ମଖା ଚାଲିଛେ। ସିନ୍ଦୁର ମଖା ହେବା ଦେଖେନ୍ ବରମାଲା ପିନ୍ଧାଲେ, ଯେନ୍ ବରମାଲାଟା କି ସେ ଦାଦାର ମୁଡ଼େ ଢୁକବାର୍ ବି ନି। ଦିଦି କାନ୍ଦୁଛେ ନା, ସେଥିର୍ଲାଗି ସେ ଭଲସେ କରି ବି ନି ପାରବା। ତ ଏଇଟା ପଲେଇ ଆସ୍ଲା କି